ପରଭା ଡିଜାଇନ ହେଇଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର। 4400ରେ ଆସୁଥିଲା ଏନ୍ତାଟା ପରଭା ଡିଜାଇନ। ଦେଖୁନ୍, ଏଟା କେତେ କମ୍ ରେଞ୍ଜରେ ଆସିଛେ। ଏଟା କମ୍ ରେଞ୍ଜ ଆସିଯାଉଛି, ଦେଖୁନ୍। ଏଟା 2800 ଟଙ୍କା। କେତେ? 2800 ଟଙ୍କା। ମାତ୍ର 2800 ଟଙ୍କା। ଏଟା ତାର ପଡେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେତେ ଭାଇରାଲ ଶାଢ଼ୀ ଦେଖୁନ୍, ଏଟା ଦେଖୁନ୍ ତାଜମହଲ, ଏଟା ଦେଖୁନ୍ ଗେଟୱେ ଅଫ ଇଣ୍ଡିଆ ଉପରେ ଦେଖୁନ୍ ନାଚୁଛନ୍, ଆଉ ଚଉଡ଼ା ଧଡ଼ି ଅଛି। ଧଡ଼ି ବି ଲାଗୁଛେ। The best collection ଦେଖୁନ୍, ଆଜିର ହାଇଲାଇଟେଡ କଲେକ୍ସନ ଏଟା ଆପଣ ବ୍ଲୁ ଧଡ଼ି ଆଞ୍ଚଲ, ଏଟା ଦେଖୁନ୍ ଆଞ୍ଚଲ। ବ୍ଲୁ ର କମ୍ବିନେସନ ତ ବଢ଼ିଆ ଲାଗ୍ସି ଏମିତି ବି। ଏଟା ତାର ବଡିଟା। ଦେଖୁନ୍। 3200 ଟଙ୍କା ମାତ୍ର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 3200 ଟଙ୍କା। ଗାନ୍ଧୀ ମିନାର, ଜବାହର ମିନାର ଦେଖୁନ୍, ଯୁଡ଼େ ମିନାର ଅଛେ ଦେଖୁନ୍, ପାୱାର ଗ୍ରିଡ ଅଛେ, ତା ସାଙ୍ଗେ ହୀରାକୁଦ ଡ୍ୟାମ ହେଇକରି ପୁରା ସବୁ ପାର୍କ ଫାର୍କ ଥାଇ ସବୁ ଅଛେ। ବ୍ଲାଉଜ ପିସ୍ ରେ ବି ଦେଖୁନ୍ ମାଛ ଧଡ଼ି, ଆମର ବହୁତ ପ୍ରସିଦ୍ଧ ହୀରାକୁଦ ଡ୍ୟାମ ପଶ୍ଚିମ ଓଡ଼ିଶାର ଦେଖୁନ୍। ରାମା ଗ୍ରୀନ ରେ ରେଡ୍ କଲର, ବହୁତ ସୁନ୍ଦର ଲାଗବା ଏଇଟା ବି ଦେଖୁନ୍, ତାର ଆଞ୍ଚଲ। ତାର ଆଞ୍ଚଲ। ଏଟା ତାର ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡ଼ିଓକେ। ଆଉ ଆଜି ବି ଫେରିକା ପହଞ୍ଚିଗଲିନ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛି ସମ୍ବଲପୁର ନନ୍ଦପଡ଼ାରେ। ବହୁତ ହି ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ ମିଲସି, ପୁରା ଶସ୍ତାରୁ ଶସ୍ତା ଦାମରେ, ପୁରା ଖାସ୍ ଖାସ୍ କଲେକ୍ସନ ଆଉ ବହୁତ ହି ବଢ଼ିଆ ପ୍ରାଇସରେ ମିଲି ଯାଏସି। ଆଉ ସବୁ ୟୁନିକ୍ ୟୁନିକ୍ ଡିଜାଇନ, ପ୍ରତ୍ୟେକ ହପ୍ତା ସବୁ ତ ଜାଣୁଛେ ତାଙ୍କର ଡିଜାଇନ ମାନେ ଅପଡେଟ୍ ହଉଥିସି। ଆଜିକା ବି ହେନ୍ତା କଲେକ୍ସନ, ଅପଡେଟେଡ୍ କଲେକ୍ସନ ଦେଖାବାର୍ ଲାଗି ପହଞ୍ଚିଗଲିନ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲିବ, ସେଟା ଆଗକେ ଦେଖମା। ତ ଭିଡ଼ିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର ଶିବାନୀ ମେହେର ନାନୀଙ୍କର ଦୁକାନରୁ। ଆରମ୍ଭ କରବାର ଆଗରୁ ଦେଖୁନ୍, ତାଙ୍କର ଦୁକାନର ସେଟଅପ୍ କିଛି ଏନ୍ତା ହିସାବେ ଆଜିକା ପୁରା ଚେଞ୍ଜ ହେଇଗଲାନ। ଦେଖୁନ୍, ଏଟା କଲେକ୍ସନ, ଏଟା ପରେ ତ ସବୁବେଲେ ଦେଖୁଥିବେ। ଆଇନ ଦେଖିବେ, ଗୁଟେ ଯେନ୍ ଦିୱାର ଥିଲା, ସେଟା ଟୋଟାଲି ଅନ୍ୟାନ୍ୟ ଜାନି ପୁରା ଗୁଟେ ପୁରା ଓପନ ସ୍ପେସ୍, ଗୁଟେ ହଲ୍ ହିଁ କରି ଦିଆହେଲା, ଯେନ୍ଟା କି ଆପଣମାନେ ଦେଖବାର୍ ଲାଗି ପୁରା ମଲ୍‌ରେ ଯେନ୍ତା ବୁଲି ବୁଲି ଦେଖସନ୍, ହେନ୍ତା ଏଥର ଆସିକି ତାଙ୍କର ଦୁକାନରେ ଦେଖିପାରବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଲାଇଟ୍ ତ ଇହାନି ବର୍ତ୍ତମାନ ନାଇନ, ଏଟା ଯେନ୍ଟା ଇନଭର୍ଟରରେ ଚଲୁଛେ, ଲାଇଟ୍ ଆସଲେ ଆଉ ବି ସୁନ୍ଦର ଲାଗବା। ଦେଖବେ, କେତେ ପ୍ରିମିୟମ ଲାଗବା ଏ ସୋରୁମଟା। ଆପଣମାନେ ଆସିକି ତାଙ୍କର ଦୁକାନରୁ ନେଇ ପାରବେ। ତ ଯାଉଁ ତାଙ୍କର ନୁ ପଚରାମା। ତ ନାନୀ, ଫେରିକା ସ୍ୱାଗତ। ନମସ୍କାର, ଜୟ ମା ସମଲେଇ। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେରିକା କହିଦଉନ୍। ମୋର୍ ନାଁ ଶିବାନୀ ମେହେର, ଆଉ ଆମର ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ହଁ, ଆଉ ଆମର ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ତାଙ୍କର ଦୁକାନର ନାଁ ହେଲା ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଆପଣମାନେ ଯଦି ତାଙ୍କର ଦୁକାନକେ ଆସବେ ବେଲେ ନନ୍ଦପଡ଼ାରେ ଦୁକାନ ଅଛେ। ଆଉ ଯଦି ବି ଯେନ୍ମାନେ ରାସ୍ତାଘାଟ ଜାନବାର୍ ଅସୁବିଧା ହେଲା, ତାଙ୍କର ନମ୍ବରରେ ହ୍ୱାଟ୍ସଆପ୍ ନମ୍ବର ଯେନ୍ ଅଛେ, ସେ ହ୍ୱାଟ୍ସଆପ୍ ନମ୍ବରକେ ହାଇ ମେସେଜ ପଠେଇଦେବେ, ଅଟୋ ଲୋକେସନ ପହଞ୍ଚି ଯିବା ଗୁଗଲ ମ୍ୟାପ୍‌ର। ଆଉ ଯଦି ଗୁଗଲ ମ୍ୟାପ୍‌ରେ ସର୍ଚ୍ଚ କରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର କଲେ ଦୁକାନ ମ୍ୟାପ୍, ଦୁକାନର ଲୋକେସନ ଆସିଯିବା, ଆପଣମାନେ ଡାଇରେକ୍ସନ ସେଟ୍ କରି ତାଙ୍କର ଦୁକାନକେ ଆସି ପାରବେ। କି ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ତାଙ୍କର ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ପୁରା ଗାଇଡେନ୍ସ କରିଦେବେ ଆପଣକେ। ଆଡ୍ରେସଟା ବି ବତେଇଦେମା, ୟା ତ ରିସିଭ ବି କରବେ। ରିସିଭ ବି କରିଦେବେ। ଆଉ ଯଦି ବି ଯେନ୍ ଆସିନା ଆପଣ ଇ ଶାଢ଼ୀ ମାନେ ଯେନ୍ସିଟା ପସନ୍ଦ ଲାଗବା, ଯଦି ଅନଲାଇନ ମଗାବେ, ସ୍କ୍ରିନଶଟ କରି ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି, ସେ ହ୍ୱାଟ୍ସଆପ୍ ନମ୍ବରକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ତ ଆଜିର ଭିଡ଼ିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜିର ଭିଡ଼ିଓରେ ସବୁ କଲେକ୍ସନ ଦେଖମା। ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। କମରୁ ବେଶୀ କରିକି ସବୁ ଦେଖମା। ସବୁ ପ୍ରକାର କଲେକ୍ସନ ଦେଖମା। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା। କଲେକ୍ସନ ଦେଖମା। ପହଲା ଦେଖମା, ଦେଖୁନ୍, ଏଟା ପରଭା ଡିଜାଇନରେ ଆସିଛେ। ଦେଖୁନ୍। ପରଭା ଡିଜାଇନ ହେଇଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର। 4400ରେ ଆସୁଥିଲା ଏନ୍ତାଟା ପରଭା ଡିଜାଇନ। ଦେଖୁନ୍, ଏଟା କେତେ କମ୍ ରେଞ୍ଜରେ ଆସିଛେ। ଏଟା କମ୍ ରେଞ୍ଜରେ ଆସିଯାଉଛି, ଦେଖୁନ୍। ଏଟା 2800 ଟଙ୍କା। କେତେ? 2800 ଟଙ୍କା। ମାତ୍ର 2800 ଟଙ୍କା। ଦେଖୁନ୍ କେତେ ବଢ଼ିଆ ମେହେନ୍ଦି କଲର ଧଡ଼ି ଆଞ୍ଚଲ, ପରଭା ଡିଜାଇନରେ ପରଭା ଡିଜାଇନ ଦେଖୁନ୍। ବିଶ୍ୱାସ ନାଇଁ କରନ୍, 3500 ବେଲେ ବି କାମ ବି ପୁରା ଫାଇନ୍ ଅଛି। ଫାଇନ୍ ଅଛି। ଦେଖୁନ୍, 3500 ବେଲେ ବି ସେନେ ଆରାମସେ ନେବେ। ଦେଖୁନ୍, ମାତ୍ର 2800 ଟଙ୍କାରେ ତାଙ୍କର ଦୁକାନରେ ମିଲୁଛେ ହୋଲସେଲ ରେଟ୍‌ରେ। ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନରେ ଅଛି। ୟେଲୋ କଲରରେ ଅଛି। ବକ୍ସ ବକ୍ସ ହେଇକିରି ଅଛି ଏଥିରେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍, ତାର ଫୁଲ୍ ବଡିଟା ଆସବା। ଲେମନ ୟେଲୋ କଲର ଅଛି, ବଢ଼ିଆ ଲାଗବା ଏଟା ବି। ଏଟା ଦେଖୁନ୍, ତାର ଆଞ୍ଚଲଟା ବି। ମାତ୍ର 3300 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 3300 ଟଙ୍କା। ଦେଖୁନ୍, ତାଙ୍କର ଦୁକାନ ଏତିର୍ ଲାଗି ବୋଲି ଏନ୍ତା ଭିଡ଼ ହେସି। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍, କେତେ କମ୍ କମ୍ ଦାମରେ ମିଲୁଛେ ବୋଲି। ଦେଖୁନ୍, ସ୍ପେଶାଲ କଲେକ୍ସନ ଆସିଯାଇଛେ। ନୂଆ ଡିଜାଇନଟେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ। ଦେଖୁନ୍, କେତେ ସୁନ୍ଦର ଲାଗୁଛେ କପର ସଲଫେଟ କଲରରେ। ବହୁତ ବଢ଼ିଆ। ଫୁଲ୍ ବଡିଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। 3000 ଟଙ୍କା ମାତ୍ର। ଦେଖୁନ୍, ମାତ୍ର 3000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ। ଆଉ ଗୋଟେ ଏଇଟା ଦେଖୁନ୍, ଷ୍ଟାର ଷ୍ଟାର ଅଛି, ବଢ଼ିଆ ଲାଗବା ଏଇଟା। ଷ୍ଟାର ଡିଜାଇନ ଟାଇପର ଅଛି। ହାଫ ହାଫ ଡିଜାଇନ ଟାଇପରେ ଅଛି। ଏ ଦେଖୁନ୍ ଆଞ୍ଚଲ। ତାର ଫୁଲ୍ ବଡିଟା ଦେଖୁନ୍, ଫୁଲ୍ କଲର ବି ପୁରା ଗର୍ଜିୟସ୍ ଲାଗବା। ବ୍ଲୁ ସାଙ୍ଗେ ରେଡର କମ୍ବିନେସନ ଅଛି। 2800 ଟଙ୍କା ମାତ୍ର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଅଛି, ଗର୍ଜିୟସ୍ ଅଛି କଲେକ୍ସନଟା। ପରଭା ଡିଜାଇନର ଆଉ ଗୋଟେ କଲର। ପର୍ପଲ କଲର ଉପରେ। ଏଟା କୋଟା ଡିଜାଇନ ଅଛି, ଦେଖୁନ୍, ପରଭା ଡିଜାଇନରେ। ଏଇଟା ଦେଖୁନ୍, ତାର ବଡିଟା ଦେଖୁନ୍। ବଡିଟା। ଏଇଟା ଦେଖୁନ୍, ଆଞ୍ଚଲଟା। 2800 ଟଙ୍କା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2800 ଟଙ୍କାରେ। ଦେଖୁନ୍, ଏକ ସେ ବଡ଼କର ଶାଢ଼ୀ ଦେଖୁନ୍, ଆଜିକା କେତେ କମ୍ ଦାମରେ ମିଳିଯିବ। ପିଙ୍କ କଲର ଉପରେ ଅଛେ। ବେବି ପିଙ୍କ କଲର ଅଛେ, ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ଦେଖୁନ୍, ଆଞ୍ଚଲ। ବ୍ଲୁ ର କମ୍ବିନେସନ ତ ବଢ଼ିଆ ଲାଗ୍ସି ଏମିତି ବି। ଏଇଟା ତାର ବଡିଟା। ଏଇଟା ଦେଖୁନ୍। 3200 ଟଙ୍କା ମାତ୍ର। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ରେଟ୍ ଶୁଣୁନ୍, ମାତ୍ର 3200 ଟଙ୍କା। ଦେଖୁନ୍, 3500, 4000 ବାଇ ଦେଇଛେ, ଲେକିନ୍ ଦେଖୁନ୍, ମାତ୍ର 3200 ଟଙ୍କାରେ। ଦେଖୁନ୍, ତିନିଟା କଲରରେ ଅଛେ, ପୁରା ମଲ୍ଟି କଲର, ବଢ଼ିଆ ଲାଗବା ଏଇଟା ବି। ତିନିଟା କଲର କମ୍ବିନେସନ ଅଛି। ଦେଖୁନ୍, ଶାଢ଼ୀଟା ଏକ ନମ୍ବର ଦିଶୁଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଦେଖୁନ୍ ତାର ଆଞ୍ଚଲ ସାଇଡଟା। ଫୁଲ ବଡି। ଏଇଟା ତାର ଫୁଲ ବଡି ସାଇଡଟା ଦେଖୁନ୍। ମାତ୍ର 2800 ଟଙ୍କା। ଦେଖୁନ୍, ମାତ୍ର 2800 ଟଙ୍କା ଏଇଟା। 2800 ଟଙ୍କା। ବିଶ୍ୱାସ ନାଇଁ, ଦେଖୁନ୍, 2800 ଟଙ୍କା ଦେଖୁନ୍, ଟ୍ରିପଲ କଲର ଶାଢ଼ୀ ମିଲି ଯାଉଛେ। କଲର ମାନେ ବି ଦେଖୁନ୍, କେତେ ଡିପ୍ ଡିପ୍ ଆସୁଛେ ଦେଖୁନ୍। ଏଇଟା ଗୋଟେ ବି ଦେଖୁନ୍। ଏଇଟା ବି ଦେଖୁନ୍। ଡିଜାଇନ ହେଇଛେ, ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ତାର ବଡି ଦେଖୁନ୍। 2800 ମାତ୍ର। ଏଇଟା ବି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, 2800 ଟଙ୍କା ଦେଖୁନ୍। ବେଷ୍ଟ କ୍ୱାଲିଟି ଶାଢ଼ୀ ମାନେ ଦେଖୁନ୍, କେତେ କମ୍ କମ୍ ଦାମରେ ମିଲୁଛେ ଦେଖୁନ୍, ମାତ୍ର 2800 ଟଙ୍କା। ଏଇଟା ଦେଖୁନ୍, ରେଡ୍ ଆଉ ମେହେନ୍ଦି କଲର ଉପରେ। ଧଡ଼ି ଆଞ୍ଚଲ ମେହେନ୍ଦି କଲରରେ ଆସବା। 3000 ଟଙ୍କା ଆସବା। ଦେଖୁନ୍, କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 3000 ଟଙ୍କା ଦେଖୁନ୍, ପୁରା ହୋଲସେଲ ରେଟ୍ରେ ମିଲୁଛେ। ଆଉ ଗୋଟେ ଦେଖୁନ୍, କଲରଟା ପୁରା ୟୁନିକ୍ ଲାଗୁଛେ, ଅଫିସିଆଲ ପ୍ୟାଟର୍ନ ଏଟା। ଦେଖୁନ୍, ତାର ଆଞ୍ଚଲଟା ଏନ୍ତା ଆସବା ମେରୁନ୍। ଫୁଲ ବଡିଟା। ଫୁଲ ବଡିରେ ଦେଖୁନ୍, ମୟୂରପଙ୍ଖ ଡିଜାଇନ ଅଛେ। ଏଟାର ପ୍ରାଇସ୍ ବି 2800 ଟଙ୍କା ମାତ୍ର। ଏଇଟା ଦେଖୁନ୍, ଏଟାର ପ୍ରାଇସ୍ ବି ଦେଖୁନ୍, ମାତ୍ର 2800 ଟଙ୍କାରେ ମିଲିଯିବା। ଆଉ ଗୋଟେ ଏଇଟା ଦେଖୁନ୍। ଏଟାର ଆଗରୁ ଦେଖିଥିଲା ଗୋଟେ ଅଲଗା କଲରରେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଏଇଟା ତାର ବଡିଟା। ଫୁଲ ବଡି ଆସବା। ଏଟାର ପ୍ରାଇସ୍ ବି 2800 ରହବା। ଦେଖୁନ୍, କେତେ ଖାସ୍ ଖାସ୍ ଶାଢ଼ୀ ମାନେ ଦେଖୁନ୍, ପୁରା 2800 ଲେଖା ମିଲୁଛେ। ଇ ଶାଢ଼ୀ ମାନେ ବି ଯାହାକେ ଦରକାର, ଜଲଦି ଜଲଦି ବୁକିଂ କରବେ କି ତାଙ୍କର ଦୁକାନକେ ଆସବେ। ତାର ଯୋଡ଼ିଟା। ତାନୁ ଅପର ରେଞ୍ଜରେ। ତାନୁ ଟିକେ ଅପର ରେଞ୍ଜ ଦେଖାଯିବା। ଦେଖୁନ୍, ଏଟା ଜଲଦି ଜଲଦି ବୁକିଂ କରବେ କି ତାଙ୍କର ଦୁକାନକେ ଆସିକି ନେବେ, ନା ତ ତାର ଷ୍ଟକ୍ ଜଲଦି ଜଲଦି ସରି ଯାସି। ପୁରା ସୁନ୍ଦର ଲାଗୁଛେ, ହ୍ୱାଇଟ୍ ଆଉ ରେଡ୍ କଲର ଉପରେ ଅଛି। ଆଉ କପଡ଼ା ବି ବହୁତ ସଫା ଦେଇଛେ। କପଡ଼ା ବି ଫାଇନ୍ ଅଛି, ତାର କାମ ବି ପୁରା ଫାଇନ୍ ଅଛି ଦେଖୁନ୍। ଏଇଟା ଦେଖୁନ୍। ବ୍ଲାଉଜ ପିସ୍ ବି ଆସବା ଏଥିରେ। ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍ ଦିଦି, ମ୍ୟାଚିଂ ବ୍ଲାଉଜ ପିସ୍। ଆଉ ବଡିରେ ଦେଖୁନ୍। 4800 ଟଙ୍କା ମାତ୍ର। ଦେଖୁନ୍, କେତେ ବଡ଼ ଶାଢ଼ୀ ଦେଖୁନ୍, ମାତ୍ର 4800 ଟଙ୍କା ଆସିଯିବା, ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ଫାଇନ୍ କ୍ୱାଲିଟିର ଶାଢ଼ୀ। ଆଉ ଗୋଟେ ଏଇଟା ଦେଖୁନ୍, ପେରେ ପେରେ ମଡେଲରେ ନୂଆ ଡିଜାଇନଟେ, ନୂଆ କଲର କମ୍ବିନେସନ ବି ଅଛି ଏଥିରେ। ଏଇ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ପେରେ ପେରେ ମଡେଲରେ ଅଛି। ଦେଖୁନ୍, କେତେ ପୁରା ନୂଆ ଡିଜାଇନଟେ ଆଇଛେ, ପୁରା ଖାସ୍ ଲାଗୁଛେ। ପ୍ୟାଟର୍ନଟେ ପୁରା। ଆଉ ଏଥିରେ ବ୍ଲାଉଜ ପିସ୍ ବି ରହିବା। ବ୍ଲାଉଜ ପିସ୍ ଆସବା ଦେଖୁନ୍, ଆଞ୍ଚଲ ବି ପୁରା କେତେ ଫାଇନ୍ କାମ ହେଇଛେ ଦେଖୁନ୍। ଆପଣମାନେ ନେଇ ପାରବେ। 4500 ଟଙ୍କା ମାତ୍ର। ଦେଖୁନ୍, ମାତ୍ର 4500 ଟଙ୍କା। ଏଟା ଦେଖୁନ୍, ତାର ବ୍ଲାଉଜ ପିସ୍। ତାରପରେ ଆଉ ଗୋଟେ ଏଟା ଦେଖୁନ୍, ରାଉଣ୍ଡ ଟେରାକୋଟା ଉପରେ ଅଛି। ଟେରାକୋଟାର ଚକ୍ର ଅଛି ଦେଖୁନ୍, ମାଛ ଧଡ଼ିରେ। ମାଛ ଧଡ଼ି ରହିବା, ଫେର କଟନ ଧଡ଼ି ଉପରେ ଅଛି। ତାର ଆଞ୍ଚଲଟା ବି। ଏଟା ଦେଖୁନ୍ ଆଞ୍ଚଲ। 3D ପ୍ୟାଟର୍ନରେ ହେଇଛେ ଆଞ୍ଚଲ। ଏଥିରେ ବି ବ୍ଲାଉଜ ପିସ୍ ରହିବା। 5400 ଟଙ୍କା। ଦେଖୁନ୍, 5400 ଟଙ୍କା। ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଥାଇକରି ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲେକ୍ସନଟା ଦେଖୁନ୍, 5400 ଟଙ୍କାରେ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଏଟା ବି ଭାଇରାଲ ଡିଜାଇନଟେ, ଏଟା ଆଗରୁ ବହୁତ ଆସୁଥିଲା ଡିଜାଇନ। କୋଣାର୍କ ଚକ୍ର ଅଛି ମଝିରେ ଏଇଟା। ଦେଖୁନ୍, ଏଟା ତାର ଆଞ୍ଚଲ। ଏଟା ଦେଖୁନ୍ ତାର ଆଞ୍ଚଲ। ଆର ତାର ବଡି ଦେଖୁନ୍। ଫୁଲ ବଡିଟା। 4300 ଟଙ୍କା। ଦେଖୁନ୍, ମାତ୍ର 4300 ଟଙ୍କା। ବ୍ଲାଉଜ ପିସ୍ ବି ରହିବା। ବ୍ଲାଉଜ ପିସ୍ ଆସବା, ଫେର ଭାଇରାଲ ଡିଜାଇନଟା ଦେଖୁନ୍, 4500, 5000 ବେଲେ ବି ଜଣେ ନେଇଯିବା। ଦେଖୁନ୍, ମାତ୍ର 5800, 4800 ଥିଲା ଏତାର। ଇହାଦେ ଦେଖୁନ୍, 4300 ଟଙ୍କାରେ ମିଲୁଛେ। ଏଟା ଗୋଟେ ବି ଦେଖୁନ୍, ପୁରା ନୂଆ ପ୍ୟାଟର୍ନରେ ଅଛି। ନୂଆ ଡିଜାଇନ ହେଇଛେ। ଆର କଲର ବି ଦେଖୁନ୍। ବହୁତ ସୁନ୍ଦର ଲାଗୁଛେ କଲରଟା ଦେଖୁନ୍। ଗୁଟେ କଲରରେ ପ୍ରାୟ ଖୋଜସନ୍ ସମସ୍ତେ। ଏଟା ଦେଖୁନ୍ ଆଞ୍ଚଲ। ତାର ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। 4300 ଟଙ୍କା ମାତ୍ର। କେଡେ ବଢିଆ ଶାଢ଼ୀ ଦେଖୁନ୍, ମାତ୍ର 4300 ଟଙ୍କା ଦେଖୁନ୍। କପଡ଼ା ବି ବହୁତ ବି, ବ୍ଲାଉଜ ପିସ୍ ବି ଆସବା ଦେଖୁନ୍। କ୍ୱାଲିଟି ବାଲା ଶାଢ଼ୀ ମାନେ ଦେଖୁନ୍, କେତେ ଶସ୍ତା ଶସ୍ତା ଦାମରେ ମିଲୁଛେ ଦେଖୁନ୍। ଆପଣମାନେ ଏଟା ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନ। ମୟୂର ଡିଜାଇନର ଶାଢ଼ୀ। ଦେଖୁନ୍, ଏଟା ତାର ଆଞ୍ଚଲ। ଚକ୍ର ଚକ୍ର ହେଇକି ଅଛି। ଆଉ ବଡିରେ ଦେଖୁନ୍। ଫୁଲ ବଡିଟା ଏଇଟା ଦେଖୁନ୍। 5200 ଟଙ୍କା ମାତ୍ର। ମାତ୍ର 5200 ଟଙ୍କାରେ ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ ଶାଢ଼ୀଟା। ତାର ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ସବୁ ନୂଆ ନୂଆ ଡିଜାଇନ ଆଜିର ଭିଡିଓରେ ଯେନ୍ଟା ଦେଖା ଯାଉଛି ଦେଖୁନ୍, ଅଫର ରେଟ୍ ଜଲଦି ଜଲଦି ନୁ। ଗୋଲ୍ଡେନ ବର୍ଡର ଅଛି ଦେଖୁନ୍, ପାଟ ବର୍ଡର ରହିବା ଏଥିରେ। ରାମା ଗ୍ରୀନରେ ରେଡ୍ କଲର, ବହୁତ ସୁନ୍ଦର ଲାଗବା ଏଇଟା ବି ଦେଖୁନ୍, ତାର ଆଞ୍ଚଲ। ତାର ଆଞ୍ଚଲ। ଏଟା ତାର ବଡିଟା। ଫୁଲ ବଡିଟା। 4400 ଟଙ୍କା ମାତ୍ର। 4400 ଟଙ୍କା। ଏତେ ବ୍ଲାଉଜ ପିସ୍ ବି ଆସିଯିବା ଦେଖୁନ୍, ଆପଣମାନେ ନେଇ ପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ସମ୍ବଲପୁର ନନ୍ଦପଡ଼ାରେ ତାଙ୍କର ଦୁକାନ ଯେନ୍ ଅଛେ, ଅନଲାଇନ ବି ମଗେଇ ପାରବେ। ଏଇଟା ବି ଦେଖୁନ୍। ଏଇଟା ବି ଦେଖୁନ୍, କେତେ ବଢ଼ିଆ ସପ୍ଟା ଡିଜାଇନ ଟାଇପର ଅଛେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଫୁଲ ବଡିରେ ଦେଖୁନ୍, ମୟୂରର କାମ ହେଇଛେ ଫୁଲ ବଡିରେ ବି। ଏଇଟା ବ୍ଲାକ୍ ନୁହେଁ, କଫି କଲର ଏ। ଇତାର ପ୍ରାଇସ୍ ବି 4400 ଟଙ୍କା। ଦେଖୁନ୍, 4400 ଟଙ୍କାରେ ଏଇଟା ମିଲିଯିବା, ଫାଇନ୍ କ୍ୱାଲିଟିର ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ବ୍ଲୁ ଆଉ ରାମା ଗ୍ରୀନ ଅଛି। ବ୍ଲୁ କଲର ବଡିରେ ରାମା ଗ୍ରୀନ ଧଡ଼ି ଆଁଚଲ ରହବା ଏଇଟା। ଦେଖୁନ୍, ଆଁଚଲରେ ବି ମାଛର କାମ ହେଇଛେ ଏଇଟା। ଆଉ ବଡି ବି, ବଡିଟା ବି ଦେଖୁନ୍। 5200 ଟଙ୍କା ମାତ୍ର। ଦେଖୁନ୍, ମାତ୍ର 5200 ଟଙ୍କା ଦେଖୁନ୍। Blouse piece. Blouse piece ବି ଆସବା। କେତେ ହାଇ କ୍ୱାଲିଟିର ଶାଢ଼ୀ ଦେଖୁନ୍, ପୁରା ଶସ୍ତା ଦାମରେ ମିଲୁଛେ। ଆପଣମାନଙ୍କୁ ପୋଷାବା ଯେନ୍ ମାନେ ବି ନେବେ, ଏତ୍କି ଶସ୍ତାରେ ଏତ୍କି ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲୁଛେ ବେଲେ। ଏଇଟା ଗୋଟେ ବି ଦେଖୁନ୍, ଟେରାକୋଟା ଡିଜାଇନ। ଲାଇଟ୍ କଲରରେ ଅଛେ, ଏଟା ବି ପାଟ ଧଡ଼ିରେ ଅଛେ। ପାଟ ଧଡ଼ିରେ ଅଛେ, ଦେଖୁନ୍, ଗ୍ରୀନ କଲର ଧଡ଼ି ଆଁଚଲ ରହବା ଏଇଟା। ଦେଖୁନ୍, ଏଇଟା ତାର ଫୁଲ ବଡିଟା। ଏଇଟା ଆଁଚଲ ସାଇଡଟା ଦେଖୁନ୍ ତ। 4900 ଟଙ୍କା ମାତ୍ର। ମାତ୍ର? ମାତ୍ର 4900 ଟଙ୍କା ଦେଖୁନ୍, କେତେ ବ୍ଲାଉଜ ପିସ୍ ବି ରହବା। ବ୍ଲାଉଜ ପିସ୍ ବି ଆସବା ଦେଖୁନ୍, 4900 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ରାଉଣ୍ଡ ଟେରାକୋଟାର ଚକ୍ର ଅଛେ, ଦେଖୁନ୍ ଆଁଚଲ। ଚକ୍ର ଡିଜାଇନ ହେଇଛେ। ଦେଖୁନ୍, କେତେ ସୁନ୍ଦର ଡିଜାଇନ ହେଇଛେ, କେତେ କାମ ବି ହେଇଛେ ଏଥିରେ। ଆଉ ବଡିଟା ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 5000 ଟଙ୍କା ଆସବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର ବ୍ଲାଉଜ ପିସ୍। 5000 ଟଙ୍କା, ବ୍ଲାଉଜ ପିସ୍ ଥାଇ କରି ଫେର୍। ଆଉ ଗୋଟେ ତାର କଲର ଅପସନ ଅଛି। ଏଇଟା ଦେଖୁନ୍ ତ। ଏଇଟା ବି କଲର ଅପସନ ଅଛି, ଯାହାକେ ଯେନ୍ କଲର ପସନ୍ଦ ଲାଗେ, ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ତାରପରେ ଦେଖମା। ଆଉ ଗୋଟେ ଦେଖୁନ୍, ଗମଲା ଡିଜାଇନ, ଡବଲ ସପ୍ଟା ଉପରେ। ଗମଲା ଡିଜାଇନ ଦେଖୁନ୍, ଡବଲ ସପ୍ଟା ଉପରେ ଅଛେ। ଦେଖୁନ୍। ଏଇଟା ବି ଭାଇରାଲ ଡିଜାଇନଟେ। ଦେଖୁନ୍, ଦେଖାଲେ ନାଇଁ ପୁରେ ଶାଢ଼ୀରେ ବି। ସବୁବେଳେ ଏଇଟା ଦେଖବାର୍ ଲାଗି ନାଇଁ ପାନ୍। ଆର୍ ଦେଖୁନ୍, ଏକ୍ସକ୍ଲୁସିଭ, ବହୁତ କମ ଦାମରେ ଡବଲ ସପ୍ଟା ଶାଢ଼ୀ। 5200 ଟଙ୍କା। ମାତ୍ର 5200 ଟଙ୍କା। ଦେଖୁନ୍, ଡବଲ ସପ୍ଟା ଥାଇକି ଦେଖୁନ୍, ଗମଲା ଡିଜାଇନ ଅଛେ, ଆପଣ ଏଟାର ଆଉ ଗୋଟେ ନୂଆ କଲରରେ ବି ଆସିଛେ, ରାମା ଗ୍ରୀନ କଲରରେ ଦେଖୁନ୍। ଗ୍ରୀନ କଲର ତ ସବୁବେଲେ ଥିଲା। ଏଟା ରାମା ଗ୍ରୀନ କଲରରେ ଅଛି। ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ। ଏଟା ତାର ଆଁଚଲ। ଏଟା ତାର ବଡିଟା। ଫୁଲ ବଡିଟା। ଦେଖମା। ଆଉ ଗୋଟେ ଦେଖୁନ୍ ଏଟା। ମିଲନ କାମ ହେଇଛେ ଏଥିରେ ବି ଦେଖୁନ୍। ଏ ଦେଖୁନ୍ ଆଁଚଲ। ରେଡ୍ କଲର ଧଡ଼ି ଆଁଚଲ ରହବା। ଆଉ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ବି ମାତ୍ର 4500 ରହବା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 4500 ଟଙ୍କାରେ ମିଲୁଛେ। ଆଉ ଗୋଟେ ଦେଖୁନ୍। ଏକ ସେ ଏକ ଡିମାଣ୍ଡିଂ କଲେକ୍ସନଟେ। ତାରପରେ ଦେଖମା। ଲାଷ୍ଟ ଟାଇମ୍ ରେ ବହୁତ ରେସ୍ପନ୍ସ ଦେଇଥିଲେ ବୋଲେ ଏଇଟା ଫେର୍ ଅର୍ଡର କରାହେଇଛେ, ଏବେ ପହଞ୍ଚିଛେ ଏଇ ଶାଢ଼ୀ ଦେଖୁନ୍। ଦେଖୁନ୍, ଜଷ୍ଟ ଲେଟ୍ ବି କରା ନୁହେଁ ହୁଏ। ଏବେ ଜଷ୍ଟ ଦେଇକିରି ଯାଇଛନ୍। ଦେଖୁନ୍, ଏଇଟା ତାର ଆଁଚଲଟା। ଲାଷ୍ଟ ଟାଇମ୍ ବି ଆସିଥିଲା ଏତାର ତିନ୍ ପିସ୍, ଗୁଟେ ବି ନାଇନ। ଆର୍ ଫେର୍ ନୂଆ ଆଇଛେ ଦେଖୁନ୍, କେତେ ବଢ଼ିଆ ଚକ୍ରର ଶାଢ଼ୀ ଦେଖୁନ୍, କେତେ ବଢ଼ିଆ। କେତେଟା ଆସିଛେ ଏଇଟା। ହାଇଲାଇଟ କଲେକ୍ସନ ଦେଖୁନ୍, କେତେ ସାଇନିଂ ହଉଛେ ଦେଖୁନ୍। ସବୁ ଗୁଟେ ଶାଢ଼ୀ ଏଇଟା? ପାଞ୍ଚ, ଛଅ ପିସ୍ ମଗା ହେଇଛେ। ଦେଖୁନ୍, ଗୁଟେ ଡିଜାଇନ ଦେଖୁନ୍, ଛଅ ପିସ୍। ରେସ୍ପନ୍ସ ଥିଲା, ବହୁତ ଲୋକର ଅର୍ଡର ବି ଅଛେ ଏଇଟା। ଦେଖୁନ୍, ଯାହାକୁ ଦରକାର ଫିର୍ ବି ଆପଣ ମାନେ ଯଦି ମଗାବାର ଲାଗି ଚାହୁଁଛନ୍, ଆପଣ ମଗେଇ ପାରବେ। ସ୍କ୍ରିନଶଟ ପଠେଇକି ଉପରେ ଯେନ୍ ନମ୍ବର ଅଛି। ଡିଜାଇନ, ସବୁ ଗୁଟେ ଡିଜାଇନ ହିଁ ଅଛି। ଏଇଟା ଗୋଟେ ଦେଖୁନ୍, ମଝିରେ କୋଣାର୍କ ଟିକେ ଡିଫରେଣ୍ଟ କରାହେଇଛେ, ଏଇଟା ଖାଲି ଚକ୍ର ଯେନ୍ ଅଛି। ଏଇଟା କୋଣାର୍କ ମନ୍ଦିର ବି ଅଛି। ଏଇଟା ତାର ଧଡ଼ି ବି ଉଷାର ଅଛି। ଧଡ଼ିଟା ବି ଏଇଟା ଚଉଡ଼ା ବର୍ଡର ଅଛି। ଚଉଡ଼ା, ଡବଲ ମାଛ ବର୍ଡର ଅଛି ଦେଖୁନ୍, ସେଟା ସିଙ୍ଗଲ ଅଛି। ଏଇଟା ଦେଖୁନ୍ ଆଁଚଲ। ଆଁଚଲଟା ସେମ୍ ରହେବା। ଦେଖୁନ୍। ଏଇଟା ତାର ବଡିଟା ଦେଖୁନ୍। ବଢ଼ିଆ ଲାଗବା ଏଇଟା ବି। ଆଉ ଗୋଟେ ଦେଖୁନ୍, ଏଇଟା ଆଉ ଟିକେ ଡିଫରେଣ୍ଟ ଅଛି। ଲେକିନ୍ ପ୍ୟାଟର୍ନଟା ସବୁ ସେମ୍ ଏ। ଏ ଟେରାକୋଟା ଗୁଟେ ବୁନକର ଦେଖଲେ ହିଁ ଜଣା ଯାଉଛି। ଗୁଟେ ବୁନକର ଆଉ ଗୁଟେ ବୁନକର କାମ। ଡବଲ ଧଡ଼ିଆ, ତାର କଲର ବି ଅଲଗା ହିଁ ଲାଗୁଛେ ଦେଖୁନ୍, କେନ୍ସି ଶାଢ଼ୀ ତାର ସାଙ୍ଗେ ମ୍ୟାଚ୍ କରି ଟିକେ ଡିଫରେଣ୍ଟ କରିକିରି ବନେଇଛେ। ଦେଖୁନ୍ ଆଁଚଲ। ଆଉ ତାର ବର୍ଡରଟା ବି ଦେଖୁନ୍, ପୁରା ସଫା କାମ ରହିଛେ। ପୁରା ଫାଇନ୍ ଅଛି ଦେଖୁନ୍। ଜବରଦସ୍ତ। ଏଇଟା ଦେଖୁନ୍, ଇଣ୍ଡିଆ ଗେଟ୍ ଆଉ ଗୋଟେ ନୂଆ କଲର ଉପରେ। ନୂଆ କଲର ଉପରେ ଅଛି, ଗେଟୱେ ଅଫ ଇଣ୍ଡିଆ ଆଉ ତାଜମହଲ ଡିଜାଇନ। ସୁନ୍ଦର ଲାଗୁଛେ ଦେଖୁନ୍ କଲରଟା। ଏଇଟା କଟନ ଶାଢ଼ୀ ଲେକିନ୍ ଦେଖୁନ୍, ପାଟକେ ବି ହରେଇ ଦେବା ଯେନ୍ ସାଇନିଂ ହଉଛି। ସାଇନ୍। ରିଫ୍ଲେକ୍ସନ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ଆଁଚଲ। ଏଇଟା ତାର ବ୍ଲାଉଜ ପିସ୍, ଏଇଟା ତାର ବଡି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। କେତେ ଭାଇରାଲ ଶାଢ଼ୀ ଦେଖୁନ୍, ଏଇଟା ଦେଖୁନ୍ ତାଜମହଲ, ଆଉ ଏଇଟା ଦେଖୁନ୍ ଗେଟୱେ ଅଫ ଇଣ୍ଡିଆ ଉପରେ ଦେଖୁନ୍ ନାଚୁଛନ୍, ଆଉ ଚଉଡ଼ା ଧଡ଼ି ଅଛି। ଧଡ଼ି ବି ଲାଗୁଛେ। The best collection ଦେଖୁନ୍, ଆଜିର ହାଇଲାଇଟେଡ କଲେକ୍ସନ ଏଇଟା ଆପଣ 7000 ଟଙ୍କା। ଦେଖୁନ୍, ମାତ୍ର 7000 ଟଙ୍କାରେ ପାଇପାରବେ। ଦେଖୁନ୍, ଏତ୍କି ବଢ଼ିଆ ଫାଇନ୍ କ୍ୱାଲିଟିର ଶାଢ଼ୀ। ଆର୍ ଯେନ୍ ମାନେ ବି ନେବେ, ଟିକେ ଜଲଦି ବୁକିଂ କରବେ। ଏଇ ଶାଢ଼ୀ ମାନେ ଲମ୍ବା ୱେଟିଂ କଲେ ପାଏସନ୍, ଏଇଟା ହେତ୍କି ଡିମାଣ୍ଡିଂ ଶାଢ଼ୀ। ଆର୍ ଯେନ୍ ମାନେ ଅର୍ଡର କରବେ, ସାଙ୍ଗେ ସାଙ୍ଗେ ଏବେ ପହଞ୍ଚିଛେ ବୋଲି ସବୁ ଦେଖେଇ ହଉଛେ। ଏଇ ଦେଖୁନ୍, ଏଇଟା ମାଛ ଧଡ଼ି ଅଛି, ଦେଖୁନ୍, ଧଡ଼ି କମ୍ ହେଇଛେ। ଶାଢ଼ୀର ଫିନିସିଂ ଦେଖୁନ୍, ଆପଣ ଧଡ଼ି ଦେଖିଲେ ଜାନି ପକାବେ। କେତେ ବଢ଼ିଆ ଫାଇନ୍ କାମ ହେଇଛେ ଧଡ଼ିଟା ବି। ଏଇଟା ଦେଖୁନ୍ ଆଁଚଲ। ତାର ଆଁଚଲଟା। ବହୁତ ହି ଜବରଦସ୍ତ ଅଛି ଆଁଚଲ। ଆଉ ବଡିଟା ଦେଖୁନ୍। 7000 ଟଙ୍କା। ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍, ଆପଣମାନେ ଯେନ୍ ମାନେ ବି ନେବେ ପୁରା ପୋଷାବା, ହେତ୍କି କ୍ୱାଲିଟିର ଶାଢ଼ୀ ଦେଖୁନ୍, 7000 ଟଙ୍କାରେ ମିଲୁଛେ। ଦେଖୁନ୍, ହୀରାକୁଦ ଡ୍ୟାମ୍। ଫେର୍ ଆସିଗଲା ଦେଖୁନ୍ ହୀରାକୁଦ ଡ୍ୟାମ୍। ଗୁଟେ ଆସିଛେ। ଗୁଟେ ପିସ୍ ଆସିଛେ, ସିଙ୍ଗଲ ପିସ୍ ଆସିଛେ ଦେଖୁନ୍। ଆର୍ ଯେନ୍ ମାନେ ବି ଅର୍ଡର କରବେ ପହଲା ସେ ହିଁ ପାଇବେ ଏଇଟା ଦେଖୁନ୍। ହୀରାକୁଦ ଡ୍ୟାମ୍ ଦେଖୁନ୍, ହୀରାକୁଦ ବନ୍ଧ ଲେଖା ହେଇଛେ ଦେଖୁନ୍। ଦୁଇଟା ନାଇନ। ଡ୍ୟାମ୍ ଅଛେ ଦେଖୁନ୍, ଆଉ କେନ୍ତା ଭାଷା ମାନକୁ ଲେଖା ହେଇଛେ। ସବୁ ଲାଙ୍ଗୁଏଜରେ ଲେଖା ହେଇଛେ। ହିନ୍ଦୀ, ଇଂଲିଶ, ଓଡ଼ିଆ ତିନିଟା ଭାଷା ଲେଖା ହେଇଛେ ଦେଖୁନ୍। ଡ୍ୟାମ୍‌ର ସବୁ କାମ ହେଇଛେ ଏଥିରେ। ଗାନ୍ଧୀ ମିନାର, ଜବାହର ମିନାର ଦେଖୁନ୍, ଯୁଡ଼େ ମିନାର ଅଛେ ଦେଖୁନ୍, ପାୱାର ଗ୍ରିଡ୍ ଅଛେ, ତା ସାଙ୍ଗେ ହୀରାକୁଦ ଡ୍ୟାମ୍ ହେଇକରି ପୁରା ସବୁ ପାର୍କ ଫାର୍କ ଥାଇକି ସବୁ ଅଛେ। ବ୍ଲାଉଜ ପିସ୍‌ରେ ବି ଦେଖୁନ୍ ମାଛ ଧଡ଼ି, ଆମର ବହୁତ ପ୍ରସିଦ୍ଧ ହୀରାକୁଦ ଡ୍ୟାମ୍, ପଶ୍ଚିମ ଓଡ଼ିଶାର ଦେଖୁନ୍। ସେଥିର୍ ବି ଏଇଟା କେତେ କହିଲେ? 9000। 9000 ଟଙ୍କା ଦେଖୁନ୍, ଆପଣମାନେ ପାଇପାରବେ ବହୁତ ହି ପ୍ରିମିୟମ କଲେକ୍ସନ। ଯେନ୍ ମାନେ ବି ନେବେ, ସ୍କ୍ରିନଶଟ କରି ଉପରେ ନମ୍ବର ଯେନ୍ ପଠା ହେଇଛେ, ବୁକିଂ କରୁନ୍ ଜଲଦି। ଏବେ କେନ୍ କଲେକ୍ସନ ଦେଖମା? ଏବେ ଗୋଟେ ଦେଖୁନ୍, ଏଇଟା ଚଉଡ଼ା ଧଡ଼ି ଉପରେ। ସିଙ୍ଗଲ ଧଡ଼ି। ଆସିଛେ, ହଁ, ସିଙ୍ଗଲ ଧଡ଼ି। ଫିନିସିଂ ଦେଖୁନ୍ ଶାଢ଼ୀ ମାନଙ୍କର ଆଜିର କ୍ୱାଲିଟି ଟିକେ ଦେଖୁନ୍, ସିଙ୍ଗଲ ଧଡ଼ିର ଦେଖୁନ୍, the best quality ମାନେ। ପିଙ୍କରେ ବ୍ଲୁର କଣ୍ଟ୍ରାଷ୍ଟ ଅଛେ। ଦେଖୁନ୍, ଏଇଟା ତାର ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ବହୁତ ସୁନ୍ଦର ଲାଗବା ଏଇଟା ପିନ୍ଧିଲେ ବି। ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀ, ଗର୍ଜିୟସ୍। ପ୍ରାଇସ୍? ସିଙ୍ଗଲ ବର୍ଡରରେ ଅଛି ଏଇଟା ଦେଖୁନ୍ ଆପଣ। 7000। 7000 ଟଙ୍କା ମାତ୍ର। ଏଇଟା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କା। ଏଇଟା ଗୋଟେ ଦେଖୁନ୍। ଏଇଟା ବି ସିଙ୍ଗଲ ବର୍ଡର ଅଛି, ଧଡ଼ି କମ୍ ଅଛି। ହଁ। ଆଉ ଦେଖୁନ୍, ହାତୀର କାମ ହେଇଛେ ବଡି ଯାକର। ବର୍ଡରଟା ବି ମାଛ ଧଡ଼ି ଅଛି। ଏ ଦେଖୁନ୍, ତାର ଆଞ୍ଚଲଟା ବି କେତେ ସୁନ୍ଦର ଲାଗୁଛେ। ମାତ୍ର 6000 ଟଙ୍କା ଆସବା। ଦେଖୁନ୍, 6000 ଟଙ୍କାରେ। 6000 ଟଙ୍କା। ଦେଖୁନ୍, ଏଡ଼କି ବଡ଼ ଶାଢ଼ୀ ଦେଖୁନ୍, ସିଙ୍ଗଲ ଧଡ଼ି ଦେଖୁନ୍, 6000 ଟଙ୍କାରେ ମିଲି ଯାଉଛେ। ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ଆସିକି ନଉନ୍ ତାଙ୍କର ଦୁକାନକେ, ନା ତ ଅନଲାଇନ ନଉନ୍। କୋଣାର୍କରେ। କୋଣାର୍କ ମନ୍ଦିର ମେହେନ୍ଦି ଆଉ ଲାଇଟ୍ କଲର ଉପରେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍। 7000 ଟଙ୍କା ମାତ୍ର। 7000 ଟଙ୍କା ମାତ୍ର ପଡ଼ବା। ଦେଖୁନ୍, ଯେନ୍ ମାନେ ବି ନେବେ ପୋଷାବା ତାହାକୁ, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନଟେ। ଏଇଟା ଦେଖୁନ୍, ଛଅ ଧଡ଼ି ଉପରେ କେତେଟା ଦେଖାମା, ବହୁତ ଦିନ ନା ଦେଖା ହବାର। ଆଉ ଛଅ ଧଡ଼ିରେ ବି ଦେଖୁନ୍, ତାଙ୍କନୁ କେନ୍ ହିସାବର କ୍ୱାଲିଟିର ମିଲୁଛେ। ବହୁତ ଡିଜାଇନ ଅଛି, ଲେକିନ୍ ନାଇଁ ଦେଖାବାର ଭିଡିଓରେ। ଏଇଟା ଦେଖୁନ୍ ତାର ଆଞ୍ଚଲ। ଫୁଲ ବଡିଟା। ଆଉ ଫୁଲ ବଡି ଦେଖୁନ୍। 7300 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7300 ଟଙ୍କା। ସୁନ୍ଦର କାମ ହେଇଛେ ଦେଖୁନ୍, ଏଟା ଟେରାକୋଟାର ସବୁ ଲାଇନିଂ ଲାଇନିଂ ହେଇଛେ ଶାଢ଼ୀରେ। ଛୋଟ ଛୋଟ ପ୍ରିଣ୍ଟ ଉପରେ ଦେଖୁନ୍, କେତେ ବଢ଼ିଆ। ଛୋଟ ଛୋଟ କାମ ହେଇଛେ। ଲାଇନିଂରେ କେତେ ସୁନ୍ଦର କାମ ଆପଣମାନେ ନେଇ ପାରବେ ଏଇ ଶାଢ଼ୀଟା ମାନେ। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ କଲର ଉପରେ ବ୍ଲୁ କଲର କଣ୍ଟ୍ରାଷ୍ଟ। ଦେଖୁନ୍, ତାର ଏଇଟା ଆଞ୍ଚଲ। ଆଞ୍ଚଲ ବି ପୁରା ଫାଇନ କାମ ହେଇଛେ, ଏଇଟା ବଡିଟା। ଏଇଟା ବି 7300। ଏଇଟା ଦେଖୁନ୍, 7300 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ମଲ୍ଟି କଲର ଉପରେ ଅଛେ, ବ୍ଲାକ୍, ରେଡ୍, ନାଇଁ, ବ୍ଲାକ୍, ଗ୍ରୀନ୍ ଆଉ ଲାଇଟ୍ କଲର ଉପରେ ରହବା। ଏଇଟା ଦେଖୁନ୍ ଆଞ୍ଚଲଟା, ବ୍ଲାକ୍ କଲର। ଆଉ ବଡିଟା ଦେଖୁନ୍। ବଡିଟା। 7300 ଟଙ୍କା। ଦେଖୁନ୍, ମାତ୍ର 7300 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଛଅ ଧଡ଼ିର, ମାଛ ଧଡ଼ିର ନମ୍ବର ୱାନ୍ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ମାନେ ଦେଖୁନ୍, ଆପଣଙ୍କର ଲାଗି ସବୁ କଲେକ୍ସନ ଆନିକି ରଖିଛନ୍ ଏଇଟା ମାନେ। ଆଉ ଏଇଟା ଦେଖୁନ୍, ଡିଜାଇନର ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ଲାଗୁଛେ ପୁରା। ଛଅ ଧଡ଼ିରେ ଅଛେ। ଆଉ ପୁରା ଫାଇନ ଅଛେ ଏଇ ଶାଢ଼ୀଟା ଦେଖୁନ୍, ଧଡ଼ି ବି କେତେ ବଢ଼ିଆ ଲାଗୁଛେ, ତାର ଆଞ୍ଚଲଟା ବି କେତେ ସୁନ୍ଦର ନୂଆ ଡିଜାଇନଟା ହେଇଛେ। ଏଟାର ବ୍ଲାଉଜ ଏଟା ତାର ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ଆପଣଙ୍କର ଯେନ୍ଟା ବହୁତ ହି ପସନ୍ଦ। ବ୍ଲାଉଜ ପିସ୍ ୱାର୍କ ଥାଇକିରି ବି ଏଟା 7300। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍ କେତେ ବଡ଼ ଡିଜାଇନ, ମାତ୍ର 7300 ଟଙ୍କାରେ ମିଲୁଛେ। ଯେନ୍ ମାନେ ବି ନେବେ, ତାଙ୍କର ଲାଗି ପୁରା ପୋଷାବା ଏ ଶାଢ଼ୀଟା। ତାରପରେ ଏଇଟା ଗୋଟେ ବି ଦେଖୁନ୍। ଟ୍ରିପଲ କଲର ଅଛେ, ଗ୍ରୀନ, ବ୍ଲୁ ଟ୍ରିପଲ କଲରରେ ଆଉ ପିଙ୍କ କଲରରେ ଅଛେ। ପୁରା କାମ ବି ଦେଖୁନ୍, ତାର କେତେ ସଫା ସଫା କାମ ହେଇଛେ। ଫୁଲ ବଡିରେ ଦେଖୁନ୍। ମାତ୍ର 7000 ଟଙ୍କା। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ନେଇପାରବେ। ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଗ୍ରୀନ ଆଉ ବ୍ଲାକରେ ବଢ଼ିଆ ଲାଗବା, ଏଟାର ବି କଣ୍ଟ୍ରାଷ୍ଟଟା। ତିନିଟା ଧଡ଼ିରେ ଅଛେ ଏଇଟା। ଏଟାର ଆଞ୍ଚଲର କାମ ଦେଖୁନ୍, ପୁରା କଲସିରେ ଭରିକିରି ଅଛେ। ଆଉ ବଡିଟା ଏଇଟା। 7300। ଦେଖୁନ୍, ଏଡ଼କି ବଡ଼ ବଡ଼ ଡିଜାଇନ ଦେଖୁନ୍, ମାତ୍ର 7300 ଟଙ୍କାରେ ଇହାନି ମିଲୁଛେ, ପୁରା ଅଫର ରେଟ୍। ଆଉ ଏଇଟା ଦେଖାମା ଆଜିର ଲାଷ୍ଟ କଲେକ୍ସନ। ଇ ଭିଡିଓର ଆଜିର ଲାଷ୍ଟ କଲେକ୍ସନ ଦେଖୁନ୍, ଏଟା ବହୁତ ଦିନ ବାଦ ଦେଖବାର ଲାଗି ମିଲଲା ଦେଖୁନ୍। ବଟରଫ୍ଲାଏ ବହୁତ ଦିନ ବାଦ ଆସିଛେ ବି ଏଇଟା। ଆମେ ଗଲା ବର୍ଷ ତାଙ୍କର ଯେନ୍ ସେଟା ଥିଲା ତାଙ୍କର ଦୁକାନ, ସେନ ହିଁ ଦେଖୁନ୍। ବହୁତ ଡିମାଣ୍ଡ ଥିଲା ଏଇ ଶାଢ଼ୀଟା। ଏଇଟା ଦେଖୁନ୍, ଆଞ୍ଚଲରେ ଦେଖୁନ୍, କେନ୍ତା ପିଞ୍ଜରାର ଡିଜାଇନଟେ ଅଛେ ଦେଖୁନ୍, ପୁରା ବହୁତ ହି ଫିନିସିଂରେ କରାହେଇଛେ। ଆଉ ବଡିଟା ଦେଖୁନ୍। Blouse piece work. ବଟରଫ୍ଲାଏକେ ଉଡ଼େଇ କରି ଅଛେ ଦେଖୁନ୍। ଆର ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଅଛେ। ଆପଣମାନେ ନେଇପାରବେ। ଏଟାର ଦାମ କାଣା ଆସବା? 8500 ଟଙ୍କା। 8500 ଟଙ୍କା ଦେଖୁନ୍, ଏତ୍କି ହାଇ କ୍ୱାଲିଟି ଶାଢ଼ୀ ଆପଣମାନେ ନେଇପାରବେ। 10,000 ଥିଲା ଲାଷ୍ଟ ଟାଇମ୍ ତାର ପ୍ରାଇସ୍। ଏଟା ପ୍ରାଇସ୍ 10,000 ଟଙ୍କା ଥିଲା ଦେଖୁନ୍। 10,000 ଥିଲା। ଇହାନେ ଆପଣଙ୍କର ଲାଗି 8500 ଟଙ୍କାରେ ଦେଖୁନ୍, ଆପଣଙ୍କୁ ଏଇ କଲେକ୍ସନଟା ମିଲିଯିବା। କଲେକ୍ସନ ତ ଆଉ ବି କେତନି କେତେ ଅଛେ, ଲେକିନ୍ ସବୁ କଲେକ୍ସନ ତ ଗୁଟେ ଭିଡିଓରେ ଦେଖେଇ ହିଁ ନା ହୁଏ। ଆପଣମାନେ ତାଙ୍କର ଦୁକାନକେ ହିଁ ଆସବାର ପଡ଼ବା। ତାଙ୍କର ଦୁକାନର ଆଡ୍ରେସ ସମ୍ବଲପୁର ନନ୍ଦପଡ଼ା ସୌଭାଗ୍ୟ ଶ୍ରୀ ଶାଢ଼ୀ ସେଣ୍ଟର ଦୁକାନର ନାଁ। ଆପଣମାନେ ତାଙ୍କର ଦୁକାନକେ ଆସୁନ୍ ଆଉ ଏଇ କଲେକ୍ସନ ଦେଖି ଦେଖୁନ୍। ଆଉ ଏଇ ଭିତରୁ ବି ଯେନ୍ଥିରେ ଆପଣଙ୍କୁ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକରି ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବି ମଗେଇ ପାରବେ। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରକେ କଲ୍ କରୁନ୍ ଆଉ ସବୁ ବୁଝୁନ୍। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ।